ଆଙ୍ଗ୍‌ଠି ଦେଖ, ମୋର୍ ବୁଢ଼ା ଆଙ୍ଗ୍‌ଠି, ଏଇଟା ତ କେତେ ଟିଉଁ ଟିଉଁ ଆଙ୍ଗ୍‌ଠି ପୁରା, କେତେ ଟିଉଁ ଟିଉଁ। ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ, most welcome to my new vlog. ତ ଆଜି ଫାଇନାଲି ଯେନ୍ଟା କି ବହୁତ ସାରା କମେଣ୍ଟ, ବହୁତ ଇନ୍ତଜାର କି ବାଦ, କେତେ ଲୋକର ଅପେକ୍ଷା କେ ବାଦ, ତ ବହୁତ ଲୋକ ଟାକିଥିଲେ, ତ ଆଜି ଫାଇନାଲି କର୍ମା ଫେସ୍ ରିଭିଲ୍। ତ ଫିଲହାଲ ଏଛେନ୍ ଯାଉଛୁଁ ଟିକେ ସମଲେଇ ମନ୍ଦିର, କାଏଁ ହେଲା କି ବହୁତ ଦିନ ହେଲା ନାଇଁ ଯାଉଥାଇ, ବହୁତ ଦିନ ବେଲେ ମାସ ମାସ ହେଲା ନାଇଁ ଯାଉଥାଇ। ତ ଆଜି ଯିମା ସମଲେଇ ମନ୍ଦିର, ତାର ବାଦ ମୋର ପ୍ୟାରା ଭୋଲେ ବାବା କେ ପାସ୍, ତାର ବାଦ ଯାଇକରି ଫେସ୍ ରିଭିଲ୍ କର୍ମା। ତ ଏଇଟା ପହଞ୍ଚି ଗନୁ ଆମେ ସମଲେଇ ମନ୍ଦିର। ଦୀପ ଚାରିଟା। ନାଇଁ, ଭିତରେ ହନୁମାନ ଭଗବାନ। ତ ଆମେ ଏଇଟା ସମଲେଇ ମନ୍ଦିରରୁ ବାହାରି ଗନୁ। ଖରା ବହୁତ ଜୋର ହଉଛେ, ଦେଖୁଛ ଆଜକା। ଏଛେନ୍ ଫିଲହାଲ ବାଦଲ ପାଗ କରିଛେ, ଗରମ ଲାଗି ଯାଉଛେ ଭାଇ। ଇ ଗେଞ୍ଜି ପିନ୍ଧିଛେ ଆଉ ଗରମ ଲାଗୁଛେ। ତ ଏଇଟା ଆମେ ଆଇଛୁଁ ଟିକେ ସବଜି ଘିନି। ତ ଫାଇନାଲି ହମ ମହାକାଲ ମାନେ ଆମର ପହଞ୍ଚି ଗନୁ ଭୋଲେନାଥ କେ ଦ୍ୱାର ମେଁ। ଚଲୋ, ନାଇଁ? ଚେଞ୍ଜ ହେଇଛେ, ଦେଖ, ଇଆଡ଼େ ଲାଇଟ୍ ଲାଗିଛେ। और ये है हमारा ଜୟ ଗୁଡ଼େଶ୍ୱର ବାବା। ଦେଖୁଛ ତ? ପୁରା ମସ୍ତ ଚେଞ୍ଜ କରିଦେଇଛନ୍ ନା, ଗଜବ ଚେଞ୍ଜ କରିଦେଇଛନ୍ ନା, କେତେ ଚେଞ୍ଜ ହେଇଛେ ଦେଖ। ଓ ଭାଇ, କେତେ ଗରମ, ତତି ଯାଉଛି ଏଇଟା ପୁରା। ମାର୍ବଲ ବେଶୀ ତତୁଛେ ନା? ତ ଆମର ପୂଜା ସରଲା ଆଜ୍ଞା, ବହୁତ ଦିନ ବାଦ ଆଇନା। ମାନେ ମୁଇଁ ତ ଆସୁଥିଲି ଭୋଲେ ବାବା ନିକେ, ବାକି ବବି ଆଇଲା ପୁରା ଭାବିନିଅ ବର୍ଷେ ପରେ, ନାଇଁ କେଁ? ଫାଇନାଲି ଏଇଟା ଘରକେ ପହଞ୍ଚି ଗଲୁ। ବହୁତ ଜୋର ଖରା କରୁଛି ଭାଇ, ଫସି ଯିବାଟା। ତ ତମେ ମାନେ ଭାବୁଥିବ କି ମୋର୍ ଫେସ୍‌ଟା ଏତେ ଗ୍ଲୋ କେନ୍ତା କରୁଛେ ଏତେ ଖରା ନୁ ଆସଲା ବାଦ। ଆଉ ତମେ ମାନେ କେନ୍ସି ବାହାର ଦି ଯାଉଥିବ ବୋଲେ ତମର ଫେସ୍‌ଟା ବହୁତ ପସିନା ଆଉ ଅଏଲି ଆଉ ବହୁତ ଖୁଜଉଥିବ ନା, ଲେକିନ୍ ମୋର୍ ଫେସ୍‌ଟା ଗ୍ଲୋ କରବାର ଗୁଟେ ରାଜ ଅଛି। ଆଉ ହେଟା ତମେ ମାନେ ଜାନବାର କେ ଚାହୁଁଛ? ତ ମୁଇଁ ୟୁଜ୍ କରସି ମଷ୍ଟେଜ C beach form face wash. ଆଉ ଇଟା ତମେ ମାନେ ଯଦି ୟୁଜ୍ କରୁଛ ତ ତମକୁ ଗରମ ଟିକେ ବି ଜନା ନାଇଁ ପଡ଼େ। ଇଟା ଗୁଟେ ଫୋମିଂ ଫେସ୍ ୱାଶ୍ ହେ, ଯେନ୍ଥିରେ କି ସିଲିକନ୍ ବ୍ରଶ ସାଙ୍ଗେ ଅଛି। ଇଟା ତମର ଚେହେରା କେ ଡିପଲି କ୍ଲିନ୍ କରବାର ଥି ପୁରା ହେଲ୍ପ କରସି। ମୁଇଁ ଇ ଫେସ୍ ୱାଶ୍ କେ ଫ୍ରିଜ୍ ରେ ରଖସି, ଫେର୍ ହେନୁ ବହରେଇ କରି ଫେର୍ ୟୁଜ୍ କରସି। ଜାନିଛ, ଇଥି ସି ମସ୍ ଅଛି, ମାନେ ସମୁଦ୍ରର ରିଏଲ ଏସେନ୍ସ ଅଛି, ଯେନ୍ଟା କି ଏନ୍ତା ଥଣ୍ଡା ଲାଗବା, ସମୁଦ୍ରର ପାନିରେ ମୁହଁ ଧୁଉଛେ ବାଗି ଲାଗବା। ଇଥି ଏଲୋଭେରା ଆଉ ବିସାବୋଲୋଲ ରେକ୍ ଅଛି, ଯେନ୍ଟା କି ତମର ସ୍କିନ୍ ର ରେଡନେସ୍ କେ ରିଡ୍ୟୁସ୍ କରସି ଆଉ ଇରିଟେସନ କେ କମ୍ କରସି। ଆଉ ଏତେ ସାରା ଫାଇଦା ଅଛି ମାତ୍ର ଇ ଗୁଟେ ଫେସ୍ ୱାଶ୍ ରେ। ତ ତମେ ମାନେ ଭାବୁଥିବ ଇ ଜିନିଷ୍ ରେ ଏତେ ଫାଇଦା ଅଛି ହେଲେ ମତେ ଦେଇଦିଅ ବୋଲି, ତ ନୋ, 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 ଇ ଜିନିଷଟା ମୁଇଁ ୟୁଜ୍ କରସି ଆଉ ମୁଇଁ ଅନଲାଇନ ଅର୍ଡର କରିଥିଲି। ତମେ ମାନେ ଯାଇକରି ଅନଲାଇନ ଅର୍ଡର କର, ଲିଙ୍କ ଟା ଡିସ୍କ୍ରିପସନ ରେ ଆଉ କମେଣ୍ଟ ବକ୍ସ ରେ ପିନ୍ କରା ହେଇଛି। ଆଉ ଜାନିଛ, ତମେ ଅର୍ଡର କରୁନ୍ ସାର୍, ତମର ନିକେ 2 ଦିନ ଭିତରେ ଡେଲିଭରିଟା ପହଞ୍ଚି ଯିବା। ତ ଚଲୋ, ଏଛେନ୍ କର୍ମା ଫେସ୍ ରିଭିଲ୍। ହୋ ବବି, ନିନି ରେଡି ହେଲା କି ନି? ହଁ, ହେଲାନ। ତ ଚାଲ ନା। ତ ଆମର ଝି କେ ଦେଖବାର୍ ଲାଗି 500 ଟଙ୍କା ଲାଗବା ରେ ଭାଇ। କିଏ କିଏ ଦେବାର୍ ଲାଗି ଚାହୁଁଛ ତ ଫୋନ ପେ ନମ୍ବର ନାଇଁ ଦିଏ, ଚିନ୍ତା ନାଇଁ କର। ତ ୱାନ୍, ଟୁ, ଥ୍ରୀ। ଇଏ ବାବୁ ଶୁଇଛେ, ଦେଖିପାରବ। ତ ଫିଲହାଲ ଆଜ୍ଞା ଶୁଇଛନ୍। ଆଉ ଇଟା ତାକର ଇନୁ ମଶା ଚାବିଛେ, କାଲି ରାତି ମଶା ଚାବି ଦେଲା ତ। Giving me wind and rain. You're some kind of butterfly. Baby, you give me midnight. You whip up my appetite. ଶୁଇଛେ, ଶୁଇଛେ। ଆଉ ଏବେ କାନ୍ଦୁଛନ୍, ମାନେ, ଇଟାର ଗୁଟେ ଆଦତ କାଣା କି, ମାନେ, ତାହାକେ ତଲେ ଶୁଆବ ବେଲେ କାନ୍ଦବା, ଆଉ ଧରିଥିବ ବେଲେ ନାଇଁ କାନ୍ଦେ। ଦେଖ, ପାଉଡର ବେଶୀ ଲଗେଇ ଦେଇଛନ୍, ହେଥିର୍ ଲାଗି ଟିକେ ଅତି ଗୁରା ଦିଶୁଛେ, ନାଇଁ କେଁ? ନାଇଁ ଗୋ, ଅତି ଗୁରା ଅଛେ ଆମରଟା। ଦେଖି ଦେ ଟିକେ ଆମର ପବ୍ଲିକ କେ ହାଏ କହିଥିଲୁ ମୋର ମା। ଆଜି ତ ଫିଲହାଲ ଫେସ୍ ରିଭିଲ୍ ହେଇଛେ, ଯେତେଟା ବ୍ଲଗ ଆଇବା ସବୁ ତୁଇ ଫେସ୍ ଦେଖାମା, ନାଇଁ କେଁ? ତାକର ଆକ୍ସନ, ରିଆକ୍ସନ, ନାଇଁ କେଁ? ଜ୍ୟାକ୍ସନ, ଭ୍ୟାକ୍ସନ ସବୁ କିଛି ଦେଖାମା। ଓଏ ମୋର ମା, ଦେଖି ଦେ ରେ। କାହାର ଲେଖେ ଦିଖସି ଯେ କମେଣ୍ଟ ରେ ବତାବ। କାକି, ଭାଞ୍ଜା, ଭାଞ୍ଜି ସବୁ ଦେଖୁଛନ୍ ନାଇଁ କେଁ? ମାଇ, ଅଜା, ଅଜି, କାଁ କାଁ କାଣା ଲାଗ୍ବା କି ଫୁଫା, ଯେତେ ତମର ସବୁ ଦେଖୁଛନ୍। ଦିନକ ଦିନ ବାଦଲର ଗୁଟେ ଗୁଟେ ଭ୍ୟୁ ଦେଖବାର୍ ଲାଗି ପଡୁଛେ, ଦେଖିଛ। ମୋର କେତେଟା ବ୍ଲଗରେ ବାଦଲର ଖାଲି ଭ୍ୟୁ ଦେଖଉଛେଁ, ଦେଖିପାର କେନ୍ତା ଦିଶୁଛେ ଦେଖ। ଖରା ଏତେ ଜୋର ହଉଛେ ଯେ ନାଇଁ କହ ରେ ବୁଆ। ଆଉ ଆଘ ମୁଇଁ ଯେନ୍ତା ଥିଲି ପୁରା ସେମ୍ ହେନ୍ତା ଦିଶୁଛେ ବାଗି ଲାଗୁଛେ କହ ତ। ଏଛେନ୍ ବାକି ମୁଇଁ କ୍ଲିନ୍ ସେଭ୍ ପୁରା ନାଇଁ କରମି, ଏତେ ଏତେ ରହେବା, ଯେତେବେଲେ ବି ଦେଖବ ଏତେ ଏତେ ରହେବା। ଟିକେ ଟିକେ ଆଉ ଟିକେ ବଢ଼ାମା, ବଟ୍ ପୁରା କ୍ଲିନ୍ ସେଭ୍ ଆଉ ନାଇଁ କରୁଁ। କ୍ଲିନ୍ ସେଭ୍ ମତେ ଆଉ ଟିକେ ଭଲ୍ ନାଇଁ ଲାଗ୍ବା। ବୁଆ ବନିଗଲେ କ୍ଲିନ୍ ସେଭ୍ ହେଲେ କରମି କାଁ ହୋ। ଆମର ବେବିର ଲାଗି ମୋର୍ କେତେ ଚେଞ୍ଜେସ୍ ଦେଖବାର୍କେ ପଡ଼ଲା ନାଇଁ କେଁ। ମୋର୍ ଶରୀରେ ପାତଲା ଥିଲି, ମୋଟା ହେଇଗଲି, ଆଉ ଏନ୍ତା ବି ଦିଶୁଥିଲି, ଫିଲହାଲ ପୁରା ଭୂତ ବାଗି। ମୋର୍ ହେନ୍ତା ଉମରର ସାଙ୍ଗେ ବହୁତ କିଛି ବଦଲାବ ହେସି ଲାଇଫରେ। ବହୁତ ଲୋକ୍ ଆଏସନ୍, ବହୁତ ଲୋକ୍ ଛାଡ଼ି ଦେସନ୍, ବହୁତ ଲୋକ୍ ସାଙ୍ଗେ ଥିସନ୍, ଏନ୍ତା ହି ନାଇଁ। ଏଛେନ୍ ସବୁ ଜିନିଷ୍ ସହେବାର୍କେ ପଡ଼ସି ରେ ଭାଇ। ଏଛେନ୍ ତ ଫିଲହାଲ ମୋର୍ ଦୁନିଆ ଦୁଇ ଲୋକ୍, ଦୁଇ ଲୋକ୍ ଭେଲ୍ ବହୁତ ଲୋକ୍। ବହୁତ ଲୋକ୍ ମାନେ ବତାବାର୍ ତ ନାଇଁ ପଡ଼େ କି ଯେ ପୁରା ୟୁଟ୍ୟୁବ୍ ଫ୍ୟାମିଲି ଯେନ୍ଟା କି ଏଛେନ୍ ବଢ଼ତେଲ୍ ଯାଉଛନ୍, ବଢ଼ତେଲ୍ ଯାଉଛନ୍। 1 ଲାଖ ବୋଲେ କମ୍ ଲୋକ୍, ଆଉ ଇଆଡ଼େ ଯୁଡ଼େ ମୋର୍ ଅଛନ୍ ଜାଦେ। ଆଉ ଫ୍ୟାମିଲି ଯେନ୍ଟା କି ଦାଦା, ବହୁ, ନାନୀ, ଜିଜା, ବବି, ରାନୀ, ମୋର୍ ମା ବାପା, ମେନ୍ ତ ମା ବାପା। ତ ସପୋର୍ଟ ସାଙ୍ଗେ ମିଶି ଗୁଲିକିରି ରହେବ ଯେତେବେଲେ ବି, ଲାଷ୍ଟକେ ଏଣ୍ଡିଂରେ ତମର ଫ୍ୟାମିଲି ହିଁ ସାଥ୍ ଦେବେ। ହଁ, କେତେବେଲେ ଝଗଡ଼ା ହେସି, ନିଜର ଦାଦା ସାଙ୍ଗେ, ନିଜର ମା ବୁଆ ସାଙ୍ଗେ ଝଗଡ଼ା ହେସି, ଇଟା ନାଇଁସେ କି ତାହାକୁ ଛାଡ଼ିଦେବ, ନାଇଁ ଛାଡ଼ବ କେବେ ବି ରେ ଭାଇ। ମାନୁଛେଁ କି କାହାରିଟା ସମାନ ନାଇଁସେ। ମୁଇଁ ଯେନ୍ତା ମୋର୍ ଲାଇଫରେ ଆକ୍ସେପ୍ଟ କରି ପକାରେ ଲଭ୍ ମ୍ୟାରେଜ୍ କେ, ହେନ୍ତା କାହାରି ଲାଇଫରେ ଆକ୍ସେପ୍ଟ ନାଇଁ କରନ୍, ବହୁତ ଲୋକର୍ ଲାଇଫରେ ଭାଇ। ତ ଫେର୍ ବି କେଭେ ଆକ୍ସେପ୍ଟ ନାଇଁ କଲେ ବି, କାଏଁ ଯେ ନାଇଁ କର, ହେଟା ଘାଏ ବୁଝବ। ଏତେ ତମକୁ ଛୁଆନୁ ବଡ଼ ତକ୍ ବାଲିଥିସନ୍, ଲାଷ୍ଟକେ ତମେ ତାକର୍ ମର୍ଜିରେ ଇ ସବୁ କରିଦେଲେ ତାହାକୁ ବହୁତ ଜୋର ହର୍ଟ ହେସି। ତ ସେ ଜିନିଷ୍ ଫିଲ୍ କରବ, ବାକି ରାଗ ନାଇଁ ହେବ କହ ତ, ଦିନେ ନା ଦିନେ ସିଓର ଆକ୍ସେପ୍ଟ କରବେ। ତ ବସି ଭାଷଣ ହେଥିଲି ଲାଗୁଛି ନାଇଁ। ଚଲ ଆଉ ଥରେ ନିନିକେ ଦେଖମା। ଏଛେନ୍ ତ କାନ୍ଦୁଥିଲା, ମୁଇଁ ଟିକେ ମୁଡ଼କୁ ଘିନି ଯାଇଥିଲି ଇଟା। ଭାତ ନୁହେଁ ଖାଇଦେଲି। ଦେଖ ମୋର୍ କୁଲେ କେନ୍ତା ଶୁଇଛେ, ପୁରା ଆରାମ ସେ ଶୁଇସି ଲେକିନ୍ ମୋର୍ କୁଲେ। ଆଉ ଇଟା ଯେନ୍ ମଛର୍ ମାନେ ଚାବିଛେ, ଇଟା, ଇଟା, ଇଟା। ମଶାରୀରେ ଶୁଇସି, ରାତି ଅଲ୍ ଆଉଟ୍ ବି ଲାଗିଛେ, ଲେକିନ୍ ଫେର୍ ବି କେନ୍ତା ମଛର୍ ଚାବିଛେ କି ଜାନେ। ଆଉ ଗୁଟେ କେନ୍ତା ଜାଗା ଚାବିଛେ ହୋ, ଇଟା ଫୁଲିଛେ। କେତେ ଜାଗା ମଛର୍ ଚାବିଛେ ରେ ବୁଆ। ଏଛେନ୍ ତ ଫିଲହାଲ ଶୁଇଛେ। ଆଜି ଦିନ ଭର୍, ରାଏତ୍ ଭର୍ ଚେସ୍ସି, ଦିନ ଭର୍ ଶୁଇସି ପୁରା। ହେଥିର୍ ଲାଗି ମଛର୍ ଚାବିଛେ ଇଟା। ତ ରାଏତ୍ ଭର୍ ଯେନ୍ ଚେସ୍ସି, ହଲୁଥିବା, ହଲୁଥିବା, ହଲୁଥିବା ବୋଇଲେ ଯୁଡ଼େ ଯୁଡ଼େ ଚାବି ଦେସନ୍ ଭାଇ। କାଏଁ କର୍ମା, ଅଲ୍ ଆଉଟ୍ ବି ଲାଗିଛେ ଆଉ ମଛରଦାନୀ ବି ଲାଗିଛେ କହ ତ, ମଛରଦାନୀ ଭିତରେ ଶୁଆସୁଁ। ଓଗୋ ରାନୀ, ରାନୀ ଗୋ, ଓଗୋ ରାନୀ, ଉଠି ଦେ ଟିକେ, ଦେଖି ଦେ। ଆଙ୍ଗ୍ଠି ଦେଖ, ମୋର୍ ବୁଢ଼ା ଆଙ୍ଗ୍ଠି, ଏଇଟା ତ କେତେ ଟିଉଁ ଟିଉଁ ଆଙ୍ଗ୍ଠି ପୁରା, କେତେ ଟିଉଁ ଟିଉଁ। ସୋ, ଖାନା ପିନା ହେଇଗଲା ଭାଇ, ପେଟ୍ ପୁରା ପେକା ପେକ୍। ତ ଏଛେନ୍ ତକ୍ ଆମର ନିନି ଶୁଇଛେ ଏବେ। ତ ଉଠଲା ବାଦ ଥରେ ଦେଖେଇଦେମା, ହେଟା ଫେର୍ ନେକ୍ସଟ ବ୍ଲଗରେ। ତ ଭିଡିଓଟା ଏତେ ଥିଲା ଆଜ୍ଞା। ଆଉ ଝାଲ ଦେଖୁଛ ତ କେନ୍ତା ଗରମ ଲାଗୁଛି। ତ ଯେନ୍ତା କି ମୁଇଁ ତମକୁ କହିଥିଲି, ମୋଷ୍ଟେକ୍‌ର ସି ବିଚ୍ ଫୋମ୍ ଫେସ୍ ୱାଶ୍ କେ ଥରେ ତମେ ବି ୟୁଜ୍ କର, ତମକୁ ମାନକୁ ପୁରା ଠଣ୍ଡକ ମିଲବା। ମତେ ତ ବହୁତ ମଜା ଲାଗ୍ସି ଯେତେବେଲେ କି ମୁଇଁ ଫ୍ରିଜରେ ବହରେ କରି ୟୁଜ୍ କରସି। ତ ତମେ ମାନେ ବି ଇଟାକେ ଅର୍ଡର କର ଆଉ ୟୁଜ୍ କର। ମୁଇଁ ଲିଙ୍କଟା ଡିସ୍କ୍ରିପସନ ଆଉ କମେଣ୍ଟ ବକ୍ସରେ ପିନ୍ କରିଦେଇଛେ। ତ ଫେର୍ ଥରେ ଭେଟ ହେମା ନେକ୍ସଟ ବ୍ଲଗରେ, ତବ ତକ କେ ଲିଏ ଜୟ ମା ସମଲେଇ।